ଆପଣ 50ଟା ଭିଡିଓ ଦେଖବେ, 400-500 ଟଙ୍କା ଯେନ୍ ଜାଗାନୁ ଅତକା ପଡ଼ବା, ଇନକେ ଆସବେ, ଭିଜିଟ କରିଲେ 500 ଟଙ୍କା, 400 ଟଙ୍କା ସିଓର କମ୍ ଥିବା। ପ୍ରତ୍ୟେକ ଶାଢ଼ୀରେ? ଦେଖୁନ୍, କ୍ୱାଲିଟି ଦେଖୁନ୍। ଏଟା ଆଞ୍ଚଲ। ବ୍ଲାଉଜ ପିସ୍ ଆସବା। ଫୁଲ ବଡି ଦେଖୁନ୍, ସେକୁଡ଼େ ସେକୁଡ଼େ। ବଢ଼ିଆ ଲାଗବା। ବହୁତ ହି ସୁନ୍ଦର ଲାଗବା। ପୁରା ନ୍ୟୁ କଲରରେ ଆସିଛେ, ପିଙ୍କରେ କଫି, ମାତ୍ର 3000 ଟଙ୍କା ଲାଗବା। 3000 ଟଙ୍କାରେ? ହେନା ରେଟ୍ 3000 ଟଙ୍କା, ପ୍ଲସ୍ ମାଛ ଧଡ଼ିରେ ଆସିଛେ, ଦେଖୁନ୍। ବଢ଼ିଆ ଲାଗବା। ବ୍ଲାଉଜ ପିସ୍ ଆସବା, ଫୁଲ ବଡି ଦେଖୁନ୍। ମାତ୍ର 4000 ଟଙ୍କା ଲାଗବା, ହେଲା। 4000 ଟଙ୍କା? 4000 ଟଙ୍କା ମାତ୍ର, 4500ର ଶାଢ଼ୀ, 4000 ଟଙ୍କା ଲାଗବା। ବାକି ଅଫରରେ ଦିଆ ହଉଛି। ପୁରା ଅଫର ହେ। ଅଫର। ଇଆଡ଼ୁ ଦେଖାମା, ହେଲା। ଆଉ ଏଟା ଦେଖୁନ୍, ଆଞ୍ଚଲ କେନ୍ କ୍ୱାଲିଟି କାମ ଅଛି। କ୍ୱାଲିଟି ରହେବା। ତାର ସାଙ୍ଗେ ସାଙ୍ଗେ ଇତାର ଗୁଟେ ବ୍ଲାଉଜ ପିସ୍ ପ୍ଲେନ୍ ବାଲା ଏଇଟା। ଏଟା ତାର ପୁରା ଫୁଲ ବଡି ଦେଖୁନ୍। କେନ୍ତା ବଢ଼ିଆ ଲାଗବା। ବଡ଼ ମାଛ ଶାଢ଼ୀ ଦେଖୁନ୍, ଏଇଟା ଆପଣ ନେଇ ପାରବେ। ବଢ଼ିଆ ଲାଗବା। ମାତ୍ର 6। କଟନ ଆସିଛି ଦେଖୁନ୍, ହାତୀ ସବାରିର ଦେଖୁନ୍। ସବାରି ଦେଖୁନ୍। ଏଇଟା ଆଞ୍ଚଲ। ଆଞ୍ଚଲ। ହାତୀ ହାତୀର ଆଞ୍ଚଲ ରହେବା, ୱାର୍କ ବି ରହେବା। ବ୍ଲାଉଜ ପିସ୍ ୱାର୍କ। ଆଉ ଫୁଲ ବଡି ଦେଖୁନ୍, ଆପଣ ଏଇଟା ଦେଖୁନ୍, ପାଟରେ ଦେଖିଥିବେ, ଏଇଟା ଦେଖୁନ୍, କଟନରେ ଆସିଛି। ବଢ଼ିଆ ଲାଗବା। ବହୁତ ପୁରା ପଇସା ଅସୁଲ କଲେକ୍ସନ, ମାତ୍ର 6000। କଲେକ୍ସନ ଦେଖୁନ୍ ତାର ଆଞ୍ଚଲ। ଦେଖୁନ୍, ଏଇଟା ଯେନ୍ଟା କି ଆମର ପୁରା ବଡ଼ ବଡ଼ ଦୁକାନ ମାନକେ ଯେନ୍ଟା ମିଲସି। Showroom quality collection. Showroom quality. ଦେଖୁନ୍। ଏଟା ତାର ବଡି ଦେଖୁନ୍, ପୁରା ହାଇ କ୍ୱାଲିଟି ଦେଖୁନ୍, ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଶାଢ଼ୀ ଦେଖୁନ୍, ଆପଣମାନେ ଏଇଟା ଦେଖୁନ୍। ବଢ଼ିଆ ଲାଗବା ପୁରା। ଗର୍ଜିୟସ୍ ଡିଜାଇନ ମାନେ ଯେନ୍ଟା କି ଚଉଡ଼ା ଧଡ଼ି ଅଛେ। କାଣେ କାଣେ ଧଡ଼ି ପୁରା। ମାତ୍ର ଇ ଶାଢ଼ୀ ବହୁତ ଦିନ ବାଦ ଆସଲା, କମ ସେ କମ 4-5 ମାସ। ଦେଖୁନ୍, 3500 ଟଙ୍କା ଲାଗବା, ହେଲା। ମାତ୍ର? ମାତ୍ର 3500 ଟଙ୍କା। ଏଇଟା ଦେଖୁନ୍, ବାକି ଦୁକାନେ ଏଇଟା 3800, 4000 କମ ନାଇଁ ପାନ୍। ଦେଖୁନ୍, ସୁଜିତ ମେହେର ଭାଇଙ୍କର ଦୁକାନ ମାତ୍ର 3500। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ବର୍ତ୍ତମାନ ଫେର୍ କେ ପହଞ୍ଚି ରେମଣ୍ଡା ଗାଁର ବହୁତ ହି ଜଣାଶୁନା, ବହୁତ ହି ଭାଇରାଲ ସମ୍ବଲପୁରୀ ଶାଢ଼ୀ ସେଲର ସୁଜିତ ମେହେର ଭାଇଙ୍କର ଦୁକାନକେ, ଯେନ୍ ଜାଗାନୁ ପ୍ରତ୍ୟେକ ହପ୍ତା ସବୁ ନୂଆ ନୂଆ ଅପଡେଟେଡ୍ କଲେକ୍ସନ ଦେଖବାର୍ ଲାଗି ମିଲସି। ଆଉ ଆଜିକା ବି ସେହି ଅପଡେଟେଡ୍ କଲେକ୍ସନ ଆସିଯାଇଛେ, ଯେନ୍ ରେଟ୍ରେ ଯେନ୍ କ୍ୱାଲିଟି ଶାଢ଼ୀ ମାନେ ଆସିଛେ, ଆପଣ ଦେଖିକରି ଖୁଶ ହେଇଯିବେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସ୍ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ ସୁଜିତ ମେହେର ଭାଇଙ୍କର ଦୁକାନରୁ। ସ୍ୱାଗତ। ନମସ୍କାର। ତ ଆପଣଙ୍କର ଦୁକାନର ନାଁ, ଦୁକାନର ଆଡ୍ରେସ ଫେର୍ କହିଦଉନ୍। ଦୁକାନର ନାଁ ହଉଛେ ପୂଜା ହ୍ୟାଣ୍ଡଲୁମ୍। ବାକି ମୋର୍ ନାଁ ହଉଛେ ସୁଜିତ ମେହେର। ତ ଦୁକାନ ଆଉ ମୋର୍ ନାଁ ଯେନ୍ଟା ହେ, ତ ଦୁଇଟା ଗୁଟେ ହି ହେ, ଗୁଟେ ସପ୍ ହେ। କନଫ୍ୟୁଜ ହେବାର ନାଇନ। କନଫ୍ୟୁଜ ହେବାର ନାଇନ। ସେଥିଲାଗି ବୋଲେ ଦେଖୁନ୍, ସୁଜିତ ମେହେର ବେଲେ ସମସ୍ତେ ଜାନସନ୍, ଲେକିନ୍ ଦୁକାନର ନାଁ ହେଲା ପୂଜା ହ୍ୟାଣ୍ଡଲୁମ୍। ହଉଛେ ପୂଜା ହ୍ୟାଣ୍ଡଲୁମ୍। ଯେନ୍ ଆପଣ ଘରକେ ଭିଜିଟ କରବେ, ତ ଆପଣ ଦେଖବେ ବାଟେ, ମାନେ ଦୁକାନର ପୁରା ସାମନାରେ ପୋଷ୍ଟର ଲଗା ହେଇଛେ ପୂଜା ହ୍ୟାଣ୍ଡଲୁମ୍ର। ତ ସେଇଟା ହିଁ ଭାବବେ ସୁଜିତ ମେହେର ଦୁକାନ ହେ ବୋଲିକରି। ଆଉ ଦୁକାନର ଆମର ଲୋକେସନ ସବୁ ଭିଡିଓରେ ବତା ହଉଛେ, ରେମଣ୍ଡା ଗାଁ, ବରଗଡ଼ ଡିଷ୍ଟ୍ରିକ୍ଟ, ଭେଡ଼େନ ବ୍ଲକ। ଦୁକାନର ଲୋକେସନ ହଉଛେ ଆମର ସମଲେଇ ମନ୍ଦିର ପାଖେ, ଯେନ୍ଟା କି ବରଗଡ଼ ଆମର ଇ ଭେଡ଼େନ ବ୍ଲକର ରେମଣ୍ଡା ଗାଁ। ରେମଣ୍ଡା ଗାଁ ପ୍ରପର। ହେଟା ବି ନା ଭାବେ କି ରେମଣ୍ଡା ଫେର୍ ଝାରସୁଗୁଡ଼ା ସାଇଡ୍ ଆଡ଼େ, ଏନ୍ତା ବି ଭାବୁଛନ୍। ହେଟା ନୁହେଁ, ସେ ଭେଡ଼େନ ବ୍ଲକ ହେ। ରେମଣ୍ଡାଟା ହେଲା ବରଗଡ଼ ଡିଷ୍ଟ୍ରିକ୍ଟ, ଭେଡ଼େନ ବ୍ଲକ ଅଣ୍ଡରରେ ଅଛି। ଆଉ ରେମଣ୍ଡା ଆମର ସମଲେଇ ମନ୍ଦିର ପାଖେ ହିଁ ଭାଇଙ୍କର ଦୁକାନ ଅଛି। ଯେନ୍ ମାନେ ବି ଆସୁଛନ୍, ଯଦି ଆଡ୍ରେସ ଜାନବାର ଲାଗି କନଫ୍ୟୁଜନ ରହେବା, ଆପଣ ଭାଇ number current location ମାଙ୍ଗଲେ ବି ଆପଣଙ୍କୁ ଦିଆ ହେଇଯିବା। Current location. ଆପଣ ହେନୁ ହିଁ ଜାନିକରି ଆସବେ। ତ ଆସବାର ଯିବାର କିଛି ଅସୁବିଧା ନାଇଁ, ଆରାମ ସେ। କୁଷ୍ଟାପଡ଼ା, ଆପଣ ସୋର ରଖିଥାଉନ୍, କୁଷ୍ଟାପଡ଼ା। ରେମଣ୍ଡା ଗାଁରେ ବି କୁଷ୍ଟାପଡ଼ା ଅଛେ, ସମ୍ବଲପୁରରେ ବି କୁଷ୍ଟାପଡ଼ା ଅଛେ। ବାକି ରେମଣ୍ଡା ଗାଁ ଇଟା। ରେମଣ୍ଡା ଗାଁ କୁଷ୍ଟାପଡ଼ାରେ ହିଁ ତାଙ୍କର ଦୁକାନଟା ଅଛେ। ଆଉ ତ ଭାଇ, ଆଜିର ଭିଡିଓରେ କାଣା କାଣା କଲେକ୍ସନ ରହେବା? ଆଜିର ତ ଦେଖୁନ୍, ବିହାଘରିଆ ଧମାକା ଏ ପୁରା। ବାକି ଯେନ୍ତା ଯେନ୍ତା ଶାଢ଼ୀ ମାନେ ଦେଖାମା ନା ଇଥର, ଏନ୍ତା କଲେକ୍ସନ ମାନେ ହିଁ ନା ଦେଖିଥିବେ। ଏକରେ ଷ୍ଟାଣ୍ଡାର୍ଡ ଧଡ଼ି, ଆଉ ଦୁଇରେ ଆମର ମିଡିୟମ ରେଞ୍ଜରେ, ଆଉ ଥାନ ଶାଢ଼ୀ ମାନେ ପୁରା କ୍ୱାଲିଟି ବାଲା ହେ, ସବୁ ୟୁନିକ୍ ପିସ୍ ମାନେ ହେ, କାହିଁ କାହିଁ ଭିଡିଓରେ ଦେଖବାର କଲେକ୍ସନ ନୁହେଁ ସେ। ହେନ୍ତା ସବୁ। ଖାଲି ମାନେ ଇ ଭିଡିଓରେ ଦେଖବେ। ଆଉ ପ୍ଲସ୍ ଯେନ୍ ମାନେ ବିହାଘରିଆ, ବଡୁଘରିଆ ଯେନ୍ ମାନେ ନଉଛନ୍, ତାଙ୍କ ଲାଗି ମାନେ ବହୁତ ବଢ଼ିଆ ସୁଯୋଗ ହେ। ଏତ୍କି ଶସ୍ତାରେ ଆଜି ମାନେ ରେଟ୍ ଲାଗ୍ବା ଯେ, ଆଉ ମାନେ ଇଟା ଫେବୃଆରୀର ଲାଷ୍ଟ ବୋଲିକରି ଭାବୁନ୍, ଇତାର ପୁରା ଶାଢ଼ୀ ନାଇଁ ମିଲେ ବୋଲି ଭାବୁନ୍। ହେନ୍ଥି କଲେକ୍ସନ ମାନେ ସବୁ। ତ ଯାଉ। ଆଉ ପୁରା ଏନ୍ତା ରେଟ୍ ବି ଲାଗ୍ବା ପୁରା। ପୁରା ଯେନ୍ ରେଟ୍ ଲାଗ୍ବା, କାହିଁ ସେମାନେ ବିଶ୍ୱାସ ବି କରି ନା ପାର। ହଁ, ବେସ୍, ହେନ୍ତା ହେ ପୁରା। ବିହାଘରିଆ, ବଡୁଘରିଆ ସବୁଥିରୁ ବେଷ୍ଟ ହେ। ବେଷ୍ଟ ଅଫର କଲେକ୍ସନ ଦେଖମା। ତ ଯାଉ, ବିନା ଡେରି ଷ୍ଟାର୍ଟ କରମା, ଦେଖମା ଆଜିର ସ୍ପେଶାଲ କଲେକ୍ସନ। କେନ୍ କଲେକ୍ସନ ଦେଖମା? ଆମର ଯେନ୍ଟା ଦୁକାନର ରୁଲ୍ ହେ, ଆମେ ରୁଲ୍କେ ମାନିକରି ଆସୁଛୁଁ। ଆମେ ଅଫର ନୁ ହିଁ ଷ୍ଟାର୍ଟ କରୁଛୁଁ, ଅଫର ହେଲା? ନୁ ହିଁ ଷ୍ଟାର୍ଟ କରା ହେସି। ଦେଖୁନ୍, ପ୍ରତ୍ୟେକ ଯେନ୍ଟା ଆପଣ 50ଟା ଭିଡିଓ ଦେଖବେ, 400-500 ଟଙ୍କା ଯେନ୍ ଜାଗାନୁ ଅତକା ପଡ଼ବା, ଇନକେ ଆସବେ, ଭିଜିଟ କରିଲେ 500 ଟଙ୍କା, 400 ଟଙ୍କା ସିଓର କମ୍ ଥିବା। ପ୍ରତ୍ୟେକ ଶାଢ଼ୀରେ? ଦେଖୁନ୍, କ୍ୱାଲିଟି ଦେଖୁନ୍। ଏଟା ଆଞ୍ଚଲ। ବ୍ଲାଉଜ ପିସ୍ ଆସବା। ଫୁଲ ବଡି ଦେଖୁନ୍, ସେକୁଡ଼େ ସେକୁଡ଼େ। ବଢ଼ିଆ ଲାଗ୍ବା। ବହୁତ ହି ସୁନ୍ଦର ଲାଗ୍ବା। ପୁରା ନ୍ୟୁ କଲରରେ ଆସିଛେ, ପିଙ୍କରେ କଫି, ମାତ୍ର 3000 ଟଙ୍କା ଲାଗ୍ବା। 3000 ଟଙ୍କାରେ? ହେନା ରେଟ୍ 3000 ଟଙ୍କା। With blouse piece. ବେସ୍, ମାନେ ଇଟା ନୁହେଁ ଯେ ଆପଣ ଚାର୍ ପିସ୍, ପାଞ୍ଚ ପିସ୍ ହେମି କହିଲେ ବି ଡିସକାଉଣ୍ଟ ହେବା କହିଲେ ନାଇଁ ହୁଏ। ବାକି ଫିକ୍ସ ରେଟ୍ ହେ, 400-500 ପୁରାପୁରି କଟା ହେଇକରି। ଫାଇଦା ହେ। ଫାଇଦା ହେ। ଦେଖୁନ୍। ତାରପରେ ଦେଖମା। ଦେଖୁନ୍, ସେମ୍ ଶାଢ଼ୀ ହେ, 3000 ଟଙ୍କା ଲାଗ୍ବା, ହେଲା। 3000 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ଇଟା ଗୁଟେ ଦେଖୁନ୍ ଆସଲା, ଇଟାର ଧଡ଼ି ବାଲା ଆସି, ହେଲା। ବଢ଼ିଆ ଲାଗ୍ବା, କ୍ୱାଲିଟି ଏ ଶାଢ଼ୀର। ଏ ଦେଖୁନ୍, ଆଞ୍ଚଲ। ସବୁ ୟୁନିକ୍ ପିସ୍ ମାନେ, ଆଇରର ବି ସବୁ ନୂଆ କଲେକ୍ସନ। ଆଉ ବଡି ଦେଖୁନ୍। ଆମର ଦୁକାନର ବି ରୁଲ ହେ, ସବୁ ଭିଡିଓରେ ନୂଆ ନୂଆ ହିଁ କଲେକ୍ସନ ମିଲବା। ଦେଖୁନ୍, ମାତ୍ର 3700 ଟଙ୍କା ଲାଗବା, ହେଲା। ବହୁତ ହି ବଢ଼ିଆ ଅଛେ। ଦେଖୁନ୍, 3700 ଟଙ୍କାରେ ଦେଖୁନ୍, ଆପଣମାନେ ସୁନ୍ଦର କଲେକ୍ସନ ନେଇ ପାରବେ। ଆର ଇ ଶାଢ଼ୀର ତ କାଣା ହିଁ କହେମି, ଆର ଭିଡିଓ ଏତ୍କି ମାଙ୍ଗି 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 କମ ସେ କମ 30-40ଟା ଖାଲି ଅର୍ଡର। ହଁ, ହଁ, ଏଇଟା ଯେନ୍ଟା କି ମୋର୍ ପାସେ 10 ପିସ୍ ଥିଲା, 30-40ଟା ଅର୍ଡର। ଅର୍ଡର ଥିଲା ଇ ଶାଢ଼ୀର। ଇ ଶାଢ଼ୀର। ଇତାର ବହୁତଟେ କଲର ମାନେ ଥିଲା। ଫେର୍ ଆସି ଯେ ଦେଖୁନ୍, ଯେନ୍ ମାନେ ନା ପାଇ କି ଯେନ୍ ମାନେ ନୂଆ ନେବାର୍ ଲାଗି ଦେଖୁନ୍। ବ୍ଲାଉଜ ପିସ୍ ଦେଖୁନ୍, ୱାର୍କ ଆସବା। ବ୍ଲାଉଜ ପିସ୍ ୱାର୍କ ଦେଖୁନ୍, ବହୁତ ହି ସୁନ୍ଦର ଲାଗବା। କ୍ୱାଲିଟି ହେ, ଦେଖୁନ୍, ବଢ଼ିଆ ଲାଗବା। ତାର ପୁରା ବଡି ଦେଖୁନ୍। ଯାହାକେ ଦେଖବେ ଖାଲି ଇ ଶାଢ଼ୀର WhatsApp ରେ ପଠାନ୍। ହଁ। ଏନ୍ତା କଲେକ୍ସନ ଦେଖୁନ୍, ମାତ୍ର 3900 ଟଙ୍କା ଲାଗବା, ହେଲା। ଏକ ନମ୍ବର ଦେଖୁନ୍, 3900 ଟଙ୍କାରେ ଦେଖୁନ୍, 120 120 ସୂତାର ଆପଣମାନେ ନେଇ ପାରବେ। ଏଇଟା ଗୋଟେ ଦେଖୁନ୍ ଆସଲା, ବଢ଼ିଆ ଲାଗବା। ଏଇଟା ଦେଖୁନ୍ ଧଡ଼ି କମ ବାଲା, ଆଜି ଆମେ ପ୍ଲେନ୍ ଧଡ଼ି ନୁ ଷ୍ଟାର୍ଟିଂ କରିଛୁଁ, ହେଲା। କମ୍ କମ୍ ରେଟ୍ର ଆମର ପାସେ ବହୁତଟେ ଅଛେ, ସବୁ ଭିଡିଓ ନୁ ଦେଖା ହଉଛେ। ତ ହେଇ କଲେକ୍ସନ ମାନେ ଦେଖୁନ୍, ଏଇଟା ଆପଣଙ୍କୁ 3900 ଟଙ୍କା ଲାଗବା। ବହୁତ ବଢ଼ିଆ ଅଛି ଦେଖୁନ୍, ମାତ୍ର 120 120। 3900 ଟଙ୍କା ଦେଖୁନ୍, ଆପଣ ନେଇ ପାରବେ, 120 120 ସୂତାର। ଏଇଟା ଗୋଟେ ଦେଖୁନ୍, ବଢ଼ିଆ ଲାଗବା, କ୍ୱାଲିଟି ଲାଗବା, ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ହେଲା ପୁରା ବଡି ଦେଖୁନ୍। ବହୁତ ବଢ଼ିଆ ଅଛି। ମାତ୍ର 3600 ଟଙ୍କା ଲାଗବା, ହେଲା। 3600 ଟଙ୍କା। 3600 ଟଙ୍କା। କେତେ ବଢ଼ିଆ କଲେକ୍ସନ ଦେଖୁନ୍, 3600 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ଏଇଟା ଗୋଟେ ଦେଖୁନ୍, ମୟୂର, ପରଭା ମୟୂର। ଫୁଲ ବଡି। ଏଇଟା ଦେଖୁନ୍ ଆଞ୍ଚଲ। ଇ ଶାଢ଼ୀ ବହୁତ ଦିନ ବାଦ ଆସଲା, କମ ସେ କମ 4-5 ମାସ। ଦେଖୁନ୍, 3500 ଟଙ୍କା ଲାଗବା, ହେଲା। ମାତ୍ର? ମାତ୍ର 3500 ଟଙ୍କା। ଏଇଟା ଦେଖୁନ୍, ବାକି ଦୁକାନେ ଏଇଟା 3800, 4000 ନୁ କମ ନାଇଁ ପାନ୍। ହେଲେ ଦେଖୁନ୍, ସୁଜିତ ମେହେର ଭାଇଙ୍କର ଦୁକାନ ମାତ୍ର 3500 ଟଙ୍କା। ଦେଖୁନ୍, ଇ ଶାଢ଼ୀ ଆପଣ କାହିଁ ବି ଦେଖିଥିବେ, 4000 ଟଙ୍କା, 3800, 4000 ଟଙ୍କା। ମିନିମମ୍ କଥା କହୁଛେଁ, ଦେଖୁନ୍। କଲସିର ଡିଜାଇନ ଅଛେ, ରାମା ଗ୍ରୀନ କଲର ଅଛେ। ଇତାର ବ୍ଲାଉଜ ହେ, ଆଞ୍ଚଲ ଦେଖୁନ୍। ଦେଖୁନ୍, ଇତାର ଆଞ୍ଚଲ ଦେଖିଲେ ଜାନିବେ ଯେ 4200, 4300 ଟଙ୍କାର ଶାଢ଼ୀ ହେ ବୋଲି। ଫିନିସିଂ ଆଞ୍ଚଲ ଦେଖୁନ୍, କ୍ୱାଲିଟି ବାଲା ଆଞ୍ଚଲ ରହୁଛେ। ବ୍ଲାଉଜ ପିସ୍ ତ ଅଟୋମେଟିକ୍ ଦେଖା ହେଇଗଲା। ଫୁଲ ବଡି ଦେଖୁନ୍, କେନ୍ତା ବଢ଼ିଆ ଲାଗବା। ମାତ୍ର 3700 ଟଙ୍କା ଲାଗବା, ହେଲା। ଏତ୍କି ବଢ଼ିଆ ସୁନ୍ଦର ଶାଢ଼ୀ। 3700 ଟଙ୍କା ମାତ୍ର। ଦେଖୁନ୍, A1 କ୍ୱାଲିଟିର ଶାଢ଼ୀ ଦେଖୁନ୍, ମାତ୍ର 3700 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଦେଖୁନ୍, ଏଇଟା ଗୁଟେ ଆସଲା। ବଢ଼ିଆ ଶାଢ଼ୀ। ଇ ଭିଡିଓରେ ଯଦି ସ୍କିପ୍ କରିବେ ଲାଗି ନା, ପସ୍ତାବେ। ବହୁତ। ଦେଖୁନ୍, କେନ୍ତା ବଢ଼ିଆ ଲାଗବା ବ୍ଲାଉଜ ପିସ୍। ଆଉ ପୁରା ଫୁଲ ବଡି ଦେଖୁନ୍। ଦେଖୁନ୍, ଫୁଲ ବଡି। ବଢ଼ିଆ ଲାଗବା। ଏଇଟା ବି ଆପଣଙ୍କୁ ମାତ୍ର 3700 ଟଙ୍କା ଲାଗବା, ହେଲା। ବହୁତ ହି ବଢ଼ିଆ ଅଛି ଦେଖୁନ୍, 3700 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଜବରଦସ୍ତ କଲେକ୍ସନ। ଏଇଟା ଗୋଟେ ଦେଖୁନ୍ ଆସଲା। ବଢ଼ିଆ ଲାଗବା ଏଇଟା। ପଦମ ଫୁଲରେ ବର୍ଡର ଡିଜାଇନ ରହିଛେ। ହଁ। ପେପର ବର୍ଡର ଥାନ ବି ଦେଖୁନ୍ କେନ୍ କ୍ୱାଲିଟିର ଆଞ୍ଚଲ, ବ୍ଲାଉଜ ପିସ୍। କ୍ୱାଲିଟି ଲାଗବା। ତା ପୁରା ଫୁଲ ବଡି ପୁରା ଫିନିସିଂ ୱାର୍କ ରେ ମାତ୍ର 3800 ଟଙ୍କା ଲାଗବା, ହେଲା। 3800 ଟଙ୍କା ଦେଖୁନ୍, ଏକ ନମ୍ବର ଅଛି ଦେଖୁନ୍, 3800 ଟଙ୍କା ଦେଖୁନ୍, ଆପଣ ଏଇଟା ନେଇ ପାରବେ। ଏଇଟା ଗୋଟେ ଦେଖୁନ୍ ନୂଆ ଟାଇପର ଥାନ। ଆଉ ମାନେ ପୁରା କପର ସଲଫେଟର ପୁରା ସାଇନିଂ ହେ, ପାଟ ଡିଜାଇନ ପୁରା ଟାଇପର। ଗ୍ଲେଜ ପୁରା ପାଟ ଲେଖା ଆସବା। ଆଞ୍ଚଲ ଦେଖୁନ୍, ପୁରା ବଡ଼ ଆଞ୍ଚଲ ଆସବା। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ବଢ଼ିଆ ଲାଗବା, ପୁରା ମସ୍ତ ଲାଗବା, ଲୁକିଂ ରେ ବେଷ୍ଟ ହେ ପୁରା, ମାତ୍ର 3600 ଟଙ୍କା ଲାଗବା, ହେଲା। 3600 ଟଙ୍କାରେ? 3600 ଟଙ୍କା ମାତ୍ର। ଏକ ନମ୍ବର ଅଛି ଦେଖୁନ୍ ଶାଢ଼ୀ ମାନେ। ଦେଖିବେ 4000 ଟଙ୍କା କମ ନା ପଡ଼େ ଶାଢ଼ୀ। ଏଇଟା ଭାଇ ଅଲ୍ ଓଭର ଇଣ୍ଡିଆ ଡେଲିଭର ହେବା ନା? ପୁରା ସବୁ ଜାଗାକେ, ସବୁ ଜାଗାକେ। ଅର୍ଡର କରିବା ପ୍ରୋସେସ? ଆଉଟ ଅଫ ଓଡ଼ିଶା ବି ତ ବହୁତ ଯାଇଛେ ଇ ହପ୍ତା ବି। ଦେଖୁନ୍। ସ୍କ୍ରିନଶଟ କରୁନ୍ ଆଉ ହ୍ୱାଟ୍ସଆପ ନମ୍ବର ଫଟୋ ପଠେଇ ଅନଲାଇନ ଅର୍ଡର କରୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡିରେ ଦେଖୁନ୍। ଫୁଲ ବଡି ଦେଖୁନ୍, କେନ୍ତା ବଢ଼ିଆ ଲାଗବା। ଏଇଟା ଆପଣଙ୍କୁ ମାତ୍ର 3500 ଟଙ୍କା ଲାଗବା, ହେଲା। 3500 ଟଙ୍କା? 3500 ଟଙ୍କା। ବହୁତ ହି ବଢ଼ିଆ ଅଛି ଦେଖୁନ୍, ମାତ୍ର 3500 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ଏଇଟା ବି ଦେଖୁନ୍, କାହିଁ ବି ଦେଖିବେ ଇ ଶାଢ଼ୀ ମାନେ 4000 ଟଙ୍କାନୁ କମ୍ ନା ପଡ଼େ। ସାଇନିଂ ବାଲା ଦେଖୁନ୍। ବଢ଼ିଆ ଡିଜାଇନ ଅଛି, ସାଇନିଂ ବାଲା। ମସ୍ତ ଲାଗବା। ଏ ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗବା। ମସ୍ତ ଲାଗବା। ବ୍ଲାଉଜ ପିସ୍ ଆସା, ମାତ୍ର 3500 ଟଙ୍କା ଲାଗବା, ହେଲା। ସାଇନିଂ ବାଲା ଦେଖୁନ୍, ମାତ୍ର 3500 ଟଙ୍କା ମାତ୍ର। 3500 ଟଙ୍କାରେ ଦେଖୁନ୍, ବହୁତ ହି ଫାଇଦାରେ ରହିବେ ଯେ ବି ନେବେ। ତାର ଏଇଟା ଗୋଟେ ଦେଖୁନ୍, କଲର ଅପସନ ଆସବା। 3500, ହେଲା। ବହୁତ ହି ସୁନ୍ଦର ଅଛି ଦେଖୁନ୍, ମାତ୍ର 3500 ଟଙ୍କା। ଏଇଟା ଗୋଟେ ଦେଖୁନ୍ ଆସଲା, ବଢ଼ିଆ କ୍ୱାଲିଟି ହେ। ଦେଖୁନ୍ ଆଞ୍ଚଲ, ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ବଢ଼ିଆ ଲାଗବା। ମାତ୍ର 4000 ଟଙ୍କା ଲାଗବା। ମିଡିୟମ ରେଞ୍ଜର ସବୁଥିରୁ ବେଷ୍ଟ ଶାଢ଼ୀ ମାନେ ଇଟା ମାନେ। 4000 ଟଙ୍କାରେ ଦେଖୁନ୍, ମିଡ୍ ରେଞ୍ଜର ଶାଢ଼ୀ ଦେଖୁନ୍, କେତେ ବଢ଼ିଆ ଲାଗବା। ଏଇଟା ବି ଦେଖୁନ୍। ଆପଣ ଦେଖିଥିଲେ ଥାନ ବାଲା 3700 ଟଙ୍କା ଯେନ୍ଟା, 3600, 3700 ଯେନ୍ଟା ପଡ଼ିଥିଲା, ତାର ଧଡ଼ି ବାଲା ପ୍ଲସ୍ ମାଛ ଧଡ଼ିରେ ଆସେ ଦେଖୁନ୍। ବଢ଼ିଆ ଲାଗବା। ବ୍ଲାଉଜ ପିସ୍ ଆସବା, ଫୁଲ ବଡି ଦେଖୁନ୍। ମାତ୍ର 4000 ଟଙ୍କା ଲାଗବା, ହେଲା। 4000 ଟଙ୍କା? 4000 ଟଙ୍କା ମାତ୍ର। 4500ର ଶାଢ଼ୀ ହେ, 4000 ଟଙ୍କା ଲାଗବା। ବାକି ଅଫରରେ ଦିଆ ହଉଛେ। ପୁରା ଅଫର ହେ। ଅଫରରେ ଦେଖୁନ୍, 4000 ଟଙ୍କା ଦେଖୁନ୍, ଆପଣ ନେଇ ପାରବେ। ଏଇଟା ଦେଖୁନ୍, କଲର ଦେଖୁନ୍, ପୁରା ୟୁନିକ୍ କଲର ହେ। କେହେ ବି ଏମିତି କଲର ମାନେ ନା ପିନ୍ଧନ୍, ଇ ରେଞ୍ଜରେ କେହେ ବି ନା ପିନ୍ଧି। ଉଁଚା ରେଟ୍‌ରେ ପିନ୍ଧିଥିବେ, ଯେନ୍ଟା 7000, 8000 ଟଙ୍କା ଶାଢ଼ୀ ହେବା, ହେଇ କଲର ହେ। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଆଉ ପୁରା ବଡି। ଫୁଲ ବଡି ଦେଖୁନ୍। ବଢ଼ିଆ ଲାଗ୍ବା। ବହୁତ ହି ସୁନ୍ଦର। ପୁରା କ୍ୱାଲିଟି ଲା, ମାତ୍ର 3700 ଟଙ୍କା ଲାଗ୍ବା, ହେଲା। 3700 ଟଙ୍କା। 3700, ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଥାଇକି ଦେଖୁନ୍, 3700 ଟଙ୍କାରେ ଦେଖୁନ୍, ଆପଣ ଏଟା ନେଇ ପାରବେ। କଲର ମାନେ ଦେଖୁନ୍, ରେମଣ୍ଡା ଗାଁ ସୁଜିତ ମେହେର ଭାଇଙ୍କର ନୁ। ଇଟା ଆମର ସୁପାରୀ ଧଡ଼ି ଅଛେ, ଇଟା ଆମର ସିଲ୍କ ବର୍ଡର ହେ, ସିଲ୍କ ବର୍ଡର ରେ ପାଟ ଧଡ଼ି। ତ ଇଟା ଟିକେ ଏକ୍ସଟ୍ରା ରେଟ୍ ପଡ଼ବା, ଦେଖୁନ୍। ଶାଢ଼ୀ ବାକି ବାଉନି ନା ପାରନ୍, ମିଡିୟମ ରେଞ୍ଜ ର ବେଷ୍ଟ କ୍ୱାଲିଟି ବେଲେ ମୁଇଁ ଇଟା କହେମି। ସବୁନୁ ଶାଢ଼ୀରେ କଲର ଫଲର, ଲମ୍ବା ଚଉଡ଼ା, ଗ୍ଲେଜ ବେଲେ ତ ସବୁଥିରୁ ବେଷ୍ଟ କ୍ୱାଲିଟି ଶାଢ଼ୀ ଦେଖୁନ୍। ମିଡିୟମ ରେଞ୍ଜ ର ତାରପରେ ବେଷ୍ଟ। ପୁରା ବଢ଼ିଆ ଲାଗ୍ବା। ଆଞ୍ଚଲୁ ନେଇକରି ପୁରା ବଡିର A to Z ପୁରା ବେଷ୍ଟ ବାହାରବା। ବଢ଼ିଆ ଲାଗ୍ବା, ମାତ୍ର 3900 ଟଙ୍କା ଲାଗ୍ବା। 3900 ରେ? 3900 ଟଙ୍କା। 4500, 5000 ହେଇଥିବା ଭାବୁଛି। ଦେଖୁନ୍, 3900 ଟଙ୍କା ଦେଖୁନ୍, ଆପଣ ମାନେ ଏଇ ସୁନ୍ଦର ଶାଢ଼ୀ ନେଇ ପାରବେ। ଇଟା ଗୁଟେ ଦେଖୁନ୍, ତାର ବର୍ଡର ବାଲା ଆସଲା, ହେଲା। ବର୍ଡର ବାଲା ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଦେଖୁନ୍ ଆଞ୍ଚଲ, କାହିଁ ବି ଦେଖିବେ 6000, 7000 ଟଙ୍କାର ଆଞ୍ଚଲ ଆସବା। ଦେଖୁନ୍, କେନ୍ତା ଫିନିସିଂ ରେ ରହୁଛେ, ବଢ଼ିଆ ଲାଗ୍ବା। ଇଟା ଆପଣଙ୍କୁ 4100 ଟଙ୍କା ଲାଗ୍ବା, ହେଲା। ସଲିଡ ଅଛି। 120, 120 ପୁରା। 120, 120 ସୁତାର ଦେଖୁନ୍, 4100 ଟଙ୍କା ଦେଖୁନ୍, ଏତ୍କି ସାଇନିଂ ବାଲା, ଆପଣ ମାନେ କ୍ୱାଲିଟି ବାଲା ଶାଢ଼ୀ ନେଇ ପାରବେ। ଇଟା ଗୁଟେ ଦେଖୁନ୍ ଆସଲା, ବଢ଼ିଆ ଲାଗ୍ବା କ୍ୱାଲିଟି ଏ ଶାଢ଼ୀରେ। ଦେଖୁନ୍, ଏ ଦେଖୁନ୍ ଆଞ୍ଚଲ। ପୁରା ବଡ଼ ଆଞ୍ଚଲ ଆସବା। ପୁରା ବଡି ଦେଖୁନ୍। ଦେଖୁନ୍, ବଢ଼ିଆ ଲାଗ୍ବା ପୁରା। 5100 ଟଙ୍କା ମାତ୍ର। ମାତ୍ର 5100 ଟଙ୍କା ଦେଖୁନ୍। ଦେଖୁନ୍। କୋଣାର୍କ ମନ୍ଦିର, କୋଣାର୍କ ଚକ୍ର ଶାଢ଼ୀ ଡିଜାଇନ ମାନେ ଜାନି ବହୁତ ହି ଭାଇରାଲ ହଉଛେ। ଅଫିସିଆଲି ପ୍ୟାଟର୍ନ ହେ। ମାଛ ଧଡ଼ି, ସିଙ୍ଗଲ ଧଡ଼ି। ଦେଖୁନ୍, କେନ୍ତା ବଢ଼ିଆ ଲାଗ୍ବା। ଦେଖୁନ୍ ଆଞ୍ଚଲ। ବହୁତ ଗ୍ଲେଜ ରହେବା। ୟୁନିକ୍ ପିସ୍ ମାନେ। ବଡି ବି ଦେଖୁନ୍। ବଢ଼ିଆ ଲାଗ୍ବା। ମାତ୍ର 5700 ଟଙ୍କା ଲାଗ୍ବା, ହେଲା। ଦେଖୁନ୍, A1 quality ଦେଖୁନ୍। ପୁରା ବେଷ୍ଟ କ୍ୱାଲିଟି ହେ। ଆଉ ଭାଇର ଗୁଟେ ପ୍ରତ୍ୟେକ ହପ୍ତା ଦେଖବେ, ସବୁବେଲେ ହିଁ ନୂଆ ନୂଆ କଲେକ୍ସନ ଦେଖାସନ୍ ସବୁବେଲେ। ଗୁଟେ ଦେଖୁନ୍ ଆସଲା। ଶାଢ଼ୀର ଆଞ୍ଚଲ କଥା କହିଦେବା, ଶାଢ଼ୀର ଲେଭେଲ କାଣା ହେଇଛି। ଦେଖୁନ୍ ଆଞ୍ଚଲ। କ୍ୱାଲିଟି ରହେବା, ଦେଖୁନ୍। ଆଉ ବଡି ଦେଖୁନ୍, କ୍ୱାଲିଟି ଦିଶୁଛି ଦେଖୁନ୍। ମାତ୍ର 6100 ଟଙ୍କା ଲାଗ୍ବା, ହେଲା। 6100 ଟଙ୍କା। 6100 ଟଙ୍କା ଦେଖୁନ୍। ବହୁତ ହି ସୁନ୍ଦର ଲାଗୁଛି ଦେଖୁନ୍, କେତେ ସାଇନିଂ ଆଉଛି ଦେଖୁନ୍। ଆପଣ ମାନେ ଇ ଲେଭେଲର ଶାଢ଼ୀ ମାନେ ଦେଖୁନ୍, ରେମଣ୍ଡା ଗାଁ ସୁଜିତ ମେହେର ଭାଇଙ୍କର ନୁ ଇଟା ଅଫର ଦାମରେ ଇଟା ନେଇ ପାରବେ। ଇହାଦେ ଆମର ଫେର୍ ଦେଖୁନ୍, ଅଫର ଷ୍ଟାର୍ଟ ହେଲା। ଯେନ୍ ଡିଜାଇନ ମାନେ ନାଇଁ ଦେଖିଥିବେ, ପ୍ଲସ୍ କାହିଁ ବି କେନ୍ସି ଜାଗାନୁ ଗୁଟେ ଅଧେ ପାଇଲେ ବି ଇ ରେଟ୍ରେ ନାଇଁ ମିଲେ। ହେତ୍କି ଗ୍ୟାରେଣ୍ଟି ରହୁଛେ। ପୁରା ହେତ୍କି ନାଇଁ ତ ଦେଖିଥିବେ, ଗ୍ୟାରେଣ୍ଟି ହେ। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ଦେଖୁନ୍, ବ୍ଲାଉଜ ପିସ୍ ଆସବା ଦେଖୁନ୍। ଆଉ ପୁରା ବଡି। ଏନ୍ତା ବଢ଼ିଆ ଲାଗ୍ବା ଦେଖୁନ୍। ବହୁତ ସୁନ୍ଦର ଲାଗୁଛେ। ଫିକ୍ସଡ ଏଣ୍ଡ ଫାଇନାଲ ରେଟ୍ ମାତ୍ର 5800 ଟଙ୍କାରେ ଷ୍ଟାଣ୍ଡାର୍ଡ ଧଡ଼ି। କ୍ୱାଲିଟି ବାଲା ଶାଢ଼ୀ। କ୍ୱାଲିଟି ବାଲା ଶାଢ଼ୀ ଫିର୍। କାହିଁ ବି ଯଦି ଗୁଟେ ପିସ୍ ପାଇଗଲେ ବେଲେ ଆପଣଙ୍କୁ 6.5, 7 ନୁ କମ୍ ନା ପଡ଼େ ଇ ଶାଢ଼ୀ। ହେତ୍କି ଗ୍ୟାରେଣ୍ଟି ରହୁଛେ। ବେସ୍, ପୁରା ଗ୍ୟାରେଣ୍ଟେଡ ହେ। ଦେଖୁନ୍, ଆପଣ ମାନେ ଏତ୍କି ଅଫରର ଫାଇଦା ଉଠଉନ୍, ଏତ୍କି ଶସ୍ତାର ଯେନ୍ ମାନେ ନେବାର୍ ଚାହୁଁଛନ୍। ନବକୋଠି ଦେଖୁନ୍। ଷ୍ଟାଣ୍ଡାର୍ଡ ବର୍ଡରରେ। କେନ୍ତା ବଢ଼ିଆ, କାହିଁ ବି ଦେଖିବେ 6.5, 7000 ଟଙ୍କା। ହେଲା। ଆଞ୍ଚଲ ତ ଦେଖୁନ୍। ଆଞ୍ଚଲ ଦେଖୁନ୍, ପୁରା ବଢ଼ିଆ ଆଞ୍ଚଲ ଆସବା। ଥିମ୍ ବାଲା ଆଞ୍ଚଲ, ଆଉ ବଡି ଦେଖୁନ୍, ନବକୋଠିରେ ଅଛେ। ଦେଖୁନ୍। ମାଛ ଧଡ଼ି ଷ୍ଟାଣ୍ଡାର୍ଡ ବର୍ଡର। ବଢ଼ିଆ ଲାଗ୍ବା, ତାର ସାଙ୍ଗେ ସାଙ୍ଗେ ବ୍ଲାଉଜ ପିସ୍ ଆସବା। ମାଛ ଧଡ଼ିରେ ଅଛେ, ମାତ୍ର 6200 ଟଙ୍କା ଲାଗ୍ବା। 6200 ଟଙ୍କା। 6200 ଟଙ୍କା। ଦେଖୁନ୍। ପୁରା ଫାଇନାଲ ରେଟ୍ ମାନେ କାହିଁ ବି ଦେଖିବେ 6.5 ନୁ ଉପରକେ ହେ କଥା ଇ ନବକୋଠିର ଇ ଡିଜାଇନଟା ଯେନ୍ଟା କି। ଦେଖୁନ୍। ଆପଣମାନଙ୍କୁ ପୁରା ଅଫର ରେଟ୍ରେ ହିଁ ମିଲୁଛେ। ଇଟା ଗୁଟେ ଦେଖୁନ୍ ଆସଲା। ଇଟା ପୁରା କାଁଡ଼େ କାଁଡ଼େ ଧଡ଼ିରେ ଅଛେ। ନବକୋଠିର ଏଥି ଫେର୍ ପଟେ ବଡ଼ ବଡ଼ ମାଛ। ଦେଖୁନ୍। ଧଡ଼ି ଭିତରେ ଏଟା ଦେଖୁନ୍। ଧଡ଼ି ଭିତରେ ବଡ଼ ବଡ଼ ମାଛ, ନ୍ୟୁ ୟୁନିକ୍ ହେ। ୟୁନିକ୍ ଷ୍ଟାଇଲ୍ ବନା। ପିସ୍ ବି ଆସବା। ଏନ୍ତା ଧଡ଼ି ତ ଫାର୍ଷ୍ଟ ଟାଇମ୍ ବି ଦେଖୁନ୍, ଦେଖୁନ୍। ଆପଣ ତ ଛୋଟ ଛୋଟ ମାଛ ଦେଖିଥିବେ, ଏଟା ଦେଖୁନ୍ ଧଡ଼ି ଭିତରେ ଫେର୍ ଗୁଟେ ବଡ଼େଟେ ମାଛ କରାହେଇଛି। ପୁରା ଲେଟେଷ୍ଟ ହେ। ଲେଟେଷ୍ଟ ଉପରେ ଆସିଛି। ଗ୍ଲେଜ୍ ବି ଗୁଟେ, ତାର ଗୁଟେ ଅଲଗା ଗ୍ଲେଜ୍ ରହୁଛେ। ମାତ୍ର 7000 ଟଙ୍କା ଲାଗ୍ବା, ହେଲା। 7000 ଟଙ୍କା ଦେଖୁନ୍, ଆପଣ ନେଇ ପାରବେ। ଆଉ ଇ ଦେଖୁନ୍, ନବକୋଠିର ଭେରାଇଟି ମାନେ ସବୁ ଟାଇପର ରହିଛେ। ଏଟା ସୁପାରୀ ଧଡ଼ିରେ ଦେଖୁନ୍, କାଣେ କାଣେ ବର୍ଡର ଆସବା। ଦେଖୁନ୍, ଆଞ୍ଚଲ। ଏଟା ଆଞ୍ଚଲ। ତାର ସାଙ୍ଗେ ସାଙ୍ଗେ ଇତାର ବ୍ଲାଉଜ ବି ଆସବା। Blouse piece work. ଏଟା ଦେଖୁନ୍ ପୁରା ଫୁଲ୍ ବଡି ଦେଖୁନ୍। ମାତ୍ର 6900 ଟଙ୍କା ରହେବା, ହେଲା। ବହୁତ ବଢ଼ିଆ ଅଛି। ଦେଖୁନ୍, 6900 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ନବକୋଠିର ହାଇ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ସବୁ କେନ୍ତା ଟାଇପର କଲର ମାନେ। ସବୁ ହାତ ବୁନା ଶାଢ଼ୀ ଦେଖୁନ୍, ପିଓର ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଶାଢ଼ୀ ଆଜିକା ଦେଖୁଛନ୍। ଦେଖୁନ୍, ଆଞ୍ଚଲ। ଆଞ୍ଚଲ। ତାର ସାଙ୍ଗେ ସାଙ୍ଗେ ୱାର୍କ ବି ଆସବା, ଦେଖୁନ୍। Piece work. ବଢ଼ିଆ ୱାର୍କ ରହେବା। ଏଟା ହେଲା ପୁରା ବଡି। ଫୁଲ୍ ବଡି ଦେଖୁନ୍। ଏକ ନମ୍ବର। ବଢ଼ିଆ ଲାଗ୍ବା। ମାତ୍ର 7300 ଟଙ୍କା ଲାଗ୍ବା, ହେଲା। ଏକ ନମ୍ବର ଅଛି ଦେଖୁନ୍, 7300 ଟଙ୍କାରେ ଦେଖୁନ୍, ଆପଣମାନେ ଏଟା ନେଇପାରବେ। ଏଟା ଦେଖୁନ୍, ଇ ଶାଢ଼ୀ ଆମର ପାସ୍କେ ଆସିଥିଲା ଆରେ ହପ୍ତା ଚାର୍ ପିସ୍। ବାକି ଦେଖାବା ଲାଗି ଗୁଟେ ପିସ୍ ବି ନାଇଁ ଥିଲା। ଇଥର ରହିଛେ ଗୁଟେ। ଦେଖୁନ୍, ଆଞ୍ଚଲ ଦେଖୁନ୍, କ୍ୱାଲିଟି ପୁରା ୱାର୍କରେ ବି ଜବରଦସ୍ତ। ତାର ସାଙ୍ଗେ ସାଙ୍ଗେ ଧଡ଼ି ଦେଖିଲେ ପୁରା ଖୁସ୍ ହେଇଯିବା ଜଣେ ନେବା ବେଲେ ବି। ରେଟ୍ ଆପଣଙ୍କୁ ମାତ୍ର 6400 ଟଙ୍କା ଲାଗ୍ବା। 6400 ଟଙ୍କା। 6400 ଟଙ୍କା, ପୁରା ଅଫର ରେଟ୍ ହେ, ଦେଖୁନ୍। ଅଫର ରେଟ୍ ଯେନ୍ କାମ୍ ହେଇଛେ କି ଆପଣ ମାନେ ପାଖୁ ଦେଖୁନ୍, ତେହେରୁ ବାକି ଜାନି ପକାବେ କେନ୍ ଲେଭେଲର ଶାଢ଼ୀ କେନ୍ତା ମିଲୁଛେ ଆମର ରେମଣ୍ଡା ଗାଁରେ। ଦେଖୁନ୍, ଏଇଟା ଗୋଟେ ଦେଖୁନ୍ ଆସଲା। ଶାଢ଼ୀର ଦେଖୁନ୍। ଲେଭେଲ ଦେଖୁନ୍। ପୁରାପୁରି ଫିନିସିଂ ହେ ସୀସା ଗାରେ। ଦେଖୁନ୍, ଆଁଚଲ। ଆଁଚଲ। ଆଉ ପୁରା ବଡି। ଫୁଲ ବଡି ଦେଖୁନ୍। ବଢ଼ିଆ ଲାଗ୍ବା। ମାତ୍ର 6800 ଟଙ୍କା ଲାଗ୍ବା, ହେଲା। ବହୁତ ବଢ଼ିଆ ଦେଖୁନ୍, 6800। କ୍ୱାଲିଟି ହେ ଦେଖୁନ୍। ଲେଟେଷ୍ଟ କଲେକ୍ସନ ଦେଖୁନ୍, ଲେଟେଷ୍ଟ ପ୍ରିଣ୍ଟ ଉପରେ 6800 ଟଙ୍କା। କାହିଁ ବି ଏତ୍କି ଫିନିସିଂ ବସାବାରଟା, ଇ ଯେନ୍ ଇ ଗୋଲ ଗୋଲ ଭିତରେ ଗୋଲାପ ଫୁଲ ଡିଜାଇନ ବସାବାରଟା, କେତେ ଫିନିସିଂ ରେ ଦଉଛେ ଦେଖୁନ୍ ପୁରା। ଇନ୍ଦା ଇନ୍ଦା ଶାଢ଼ୀ ମାନେ ଦେଖୁନ୍, ଆପଣ ମାନେ ଘିନି ପାରବେ। ଏଟା ଗୋଟେ ଦେଖୁନ୍ ଆସଲା ଛୋଟ ଛୋଟ କାମରେ, ଯାହାକେ ଛୋଟ କାମ ପସନ୍ଦ। ଦେଖୁନ୍। ତାକର୍ ଲାଗି ଦେଖୁନ୍, ଆଁଚଲ। ଆଁଚଲ। ଫୁଲ ବଡି। ଫୁଲ ବଡି ଦେଖୁନ୍, ବଢ଼ିଆ ଲାଗ୍ବା, ଜବରଦସ୍ତ ଲୁକ୍ ଦେବା। ମାତ୍ର 5800 ଟଙ୍କା ଲାଗ୍ବା, ହେଲା। ସଲିଡ ଅଛେ ଦେଖୁନ୍, 5800 ଟଙ୍କାରେ ଦେଖୁନ୍, ଧଡ଼ି କମ୍ ଅଛେ ଶାଢ଼ୀଟା। ଏଟା ଗୋଟେ ଦେଖୁନ୍ ଆସଲା ଚଢ଼େଇ ଶାଢ଼ୀ। ପକ୍ଷୀରାଜ ଶାଢ଼ୀ, ଚଢ଼େଇ ଶାଢ଼ୀ। ଯେନ୍ଟା କି ଫିନିସିଂ ଦେଖୁନ୍, ଲେଭେଲ ଟିକେ ଦେଖୁନ୍। ପୁରା ଲେଭେଲ ହେ। ଦେଖୁନ୍, ଆଁଚଲ। Blouse piece. Blouse piece plain ରହେବା। ଷ୍ଟାଣ୍ଡାର୍ଡ ଧଡ଼ି, ଦେଖୁନ୍, ରେଡ୍ ରେ ବ୍ଲୁ, ପୁରା କ୍ୱାଲିଟି ରହେବା। ସୀସାଗାର କାଟଲା ଡିଜାଇନ, ମାତ୍ର 6700 ଟଙ୍କା ଲାଗ୍ବା, ହେଲା। 6700 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ନମ୍ବର 1 କ୍ୱାଲିଟି ହେ। ଏଟା ଗୋଟେ ଦେଖୁନ୍ ଆସଲା। ରାମା ଗ୍ରୀନ ରେ ରେଡ୍। ଦେଖୁନ୍, ଆଁଚଲ। ଆଁଚଲ। ବ୍ଲାଉଜ ପିସ୍ ପ୍ଲେନ୍ ରହେବା। ଫୁଲ ବଡି ଦେଖୁନ୍। ଫୁଲ ବଡି। ବଢ଼ିଆ ଲାଗ୍ବା। ପୁରା ମସ୍ତ ଲାଗ୍ବା, 5700 ଟଙ୍କା ଲାଗ୍ବା, ହେଲା। ମାତ୍ର? 5700 ଟଙ୍କା ମାତ୍ର। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, 5700 ଟଙ୍କା ଦେଖୁନ୍, ଆପଣ ନେଇ ପାରବେ। ଏଟା ଗୋଟେ ଏନ୍ତା ଶାଢ଼ୀ ହେ, ଯାହାର କି କମ୍ବିନେସନଟା, କଲର କମ୍ବିନେସନଟା କାହିଁ ନା ଦେଖିଥିବେ। ଫାର୍ଷ୍ଟ ଟାଇମ୍ ଏଟା ବଲ। ଦେଖୁନ୍। ମାଛ ଧଡ଼ି ଅଛି ଏଟା ବି। ମାନେ ଏଟା କଫି ବି କହା ନାଇଁ ଯାଏ। ଦେଖୁନ୍, ରାମା ଗ୍ରୀନ ବି ଏଟା ନୁହେଁ, ସ୍କାଏ ପ୍ଲସ୍ ରାମା ଗ୍ରୀନ ଏଟା। ମିକ୍ସିଂ ରେ ଅଛି, କପର ସଲଫେଟ ଟାଇପ ର। ତାର ସାଙ୍ଗେ ସାଙ୍ଗେ ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ୱାର୍କ ଅଛି। ଯାହାକି ପୁରା ୟୁନିକ୍ ପିସ୍, ୟୁନିକ୍ କଲର ଦରକାର ବେଲେ ଏଟା ହିଁ ବେଷ୍ଟ ମାନେ ବେଷ୍ଟ ଚଏସ୍ ରହେବା। ଦେଖୁନ୍। ବଢ଼ିଆ ଲାଗ୍ବା, ଲୁକ୍ ରେ ବି ଜବରଦସ୍ତ। ତାର ଗୋଟେ ଗ୍ଲେଜ୍ ଗୋଟେ ବି ଅଲଗା ରହେବା, ଦେଖୁନ୍। ମାତ୍ର 6700 ଟଙ୍କା ଲାଗ୍ବା, ହେଲା। ଏକ ନମ୍ବର ଅଛି ଦେଖୁନ୍ ଭାଇ। 6700 ଟଙ୍କା। 6700 ଟଙ୍କା ଦେଖୁନ୍, ଆପଣ ଏଟା ନେଇ ପାରବେ। ଏଟା ଗୋଟେ ଜଲଦି ଜଲଦି ବୁକିଂ କରୁନ୍, ଯାହାକେ ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ଆପଣ ନେଇ ପାରବେ। କେନ୍ତା ବଢ଼ିଆ। ଏଟା ଦେଖୁନ୍ ଆଁଚଲ। ଦେଖୁନ୍, ବ୍ଲାଉଜ ପିସ୍ ବି ରହେବା। ଫୁଲ ବଡି ଦେଖୁନ୍, ସପ୍ଟାରେ ଆସବା। ଫୁଲ ବଡି। ୟୁନିକ୍ ପିସ୍ ଟିକେ। ଯାହାକି ମାନେ ସପ୍ଟାରେ ଦରକାର, ସିମ୍ପଲ ଲୁକ୍, ଅଫିସ ପାତି ଲାଗି ବେଷ୍ଟ କଲେକ୍ସନ, ମାତ୍ର 6900 ଟଙ୍କା ଲାଗ୍ବା, ହେଲା। ବହୁତ ବଢ଼ିଆ ଅଛି ଦେଖୁନ୍, 6900 ଟଙ୍କା ଦେଖୁନ୍, ଆପଣ ଏଟା ନେଇ ପାରବେ। ଏଟା ଦେଖୁନ୍, ଫାର୍ଷ୍ଟ ଆମେ ହୀରାକୁଦ ଶାଢ଼ୀ ଦେଖୁଥିନୁ, ହୀରାକୁଦ ଡ୍ୟାମ୍ ର। ଇହାଦେ ଆମର ହୀରାକୁଦର ମାଛ ଆସଲା ଏଇଟା। ହୀରାକୁଦର ମାଛ କେ? ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ଇଆଡ଼ୁ ଦେଖାମା, ହେଲା। ଆଉ ଏଇଟା ଦେଖୁନ୍ ଆଁଚଲ, କେନ୍ କ୍ୱାଲିଟି କାମ ଅଛେ। କ୍ୱାଲିଟି ରହେବା। ତାର ସାଙ୍ଗେ ସାଙ୍ଗେ ଇତାର ଗୁଟେ ବ୍ଲାଉଜ ପିସ୍ ପ୍ଲେନ୍ ବାଲା ଏଇଟା। ଏଇଟା ତାର ପୁରା ବଡି। ଫୁଲ ବଡି ଦେଖୁନ୍। କେନ୍ତା ବଢ଼ିଆ ଲାଗ୍ବା। ବଡ଼ ମାଛ ଶାଢ଼ୀ ଦେଖୁନ୍, ଏଇଟା ଆପଣ ନେଇ ପାରବେ। ବଢ଼ିଆ ଲାଗ୍ବା। ମାତ୍ର 6700 ଟଙ୍କା ଲାଗ୍ବା, ହେଲା। 6700 ଟଙ୍କା। ପୁରା କ୍ୱାଲିଟି ହେ, ସୀସାଗାର କାଟଲା ଡିଜାଇନ ହେ, ଫିନିସିଂ ରେ ପୁରା ଜବରଦସ୍ତ ହେ। ଏଇଟା ଗୁଟେ ଦେଖୁନ୍, ତାର କଲର ଅପସନ୍ କେ। ତାର କଲର ଅପସନ୍ ତ ଇଟା ମାନଟା ହେ ସବୁ, ବାକି ଇଟା ଏକ୍ସଟ୍ରା ୱାର୍କ ରହୁଛେ। ନାଇଁ, ଇଟା ଯେନ୍ଟା ବିନା ୱାର୍କ ରହେ, ଇଟା ଆପଣଙ୍କୁ ମାତ୍ର 6200 ଟଙ୍କା ଲାଗ୍ବା। 6200। ଯେନ୍ଟା ମାନେ ୱାର୍କ ରହେବା, ସେଟା ଟିକେ ଅଧିକା ରେଟ୍ ଲାଗ୍ବା। ଆଁଚଲ। ଦେଖୁନ୍, ଆଁଚଲ ପୁରା ସେମ୍ ରହୁଛେ। ପୁରା ସାଇନିଂ ହେ। ଏଥିରେ ବ୍ଲାଉଜ ପିସ୍ ୱାର୍କ ରହୁଛେ। ମାଛର ଆଁଚଲ ଆସବା। ବ୍ଲାଉଜ ପିସ୍ ୱାର୍କ, ମାଛ ମାଛର। ମାଛ ମାଛ। ଦେଖୁନ୍, କଫିରେ ଦେଖୁନ୍, କେନ୍ତା ମାନେ କମ୍ବିନେସନ୍ ଦେଖୁନ୍, ପୁରା ପାଟ ଗ୍ଲେଜ୍ ଲେଖେ ଆସବା। ଧଡ଼ିଟା ତ ପୁରା ଟିସୁ ଧଡ଼ି ଲେଖେ ଲାଗ୍ବା, ଦେଖୁନ୍। ଏଇଟା ଆପଣଙ୍କୁ ଆସବା ମାତ୍ର 6600 ଟଙ୍କା ଲାଗ୍ବା, ହେଲା। ବହୁତ ହି ବଢ଼ିଆ ଅଛି ଦେଖୁନ୍, 6600 ଟଙ୍କାରେ ୱିଥ୍ ବ୍ଲାଉଜ ପିସ୍ ୱାର୍କ ମାଛ ଡିଜାଇନର ଦେଖୁନ୍। ଏଇଟା ଦେଖୁନ୍, ନମ୍ବର 1 କ୍ୱାଲିଟି ଶାଢ଼ୀ ମାନେ ଦେଖୁନ୍। ତାର ଦେଖୁନ୍, କଲର ଅପସନ୍ ଆସବା। ବଢ଼ିଆ ଲାଗ୍ବା ଦେଖୁନ୍। କଲର ଅପସନ୍ ବି ତାର ଆଭେଲେବଲ୍ ଅଛି ଦେଖୁନ୍, ଯାହାକେ ଯେନ୍ କଲର ଦରକାର। ଇହାଦେ ଦେଖମା, ଯାହାର ପାଟ ଆସୁଥିଲା ହାତୀ ସବାରି, ତାର ସମ୍ବଲପୁରୀ କଟନ ଆସିଛେ। ସମ୍ବଲପୁରୀ କଟନ ଆସିଛେ ଦେଖୁନ୍, ହାତୀ ସବାରିର ଦେଖୁନ୍। ସବାରି ଦେଖୁନ୍। ଆଁଚଲ। ଆଁଚଲ। ହାତୀର ଆଁଚଲ ରହେବା, ୱାର୍କ ବି ରହେବା। Blouse piece work. ଆଉ ଫୁଲ ବଡି ଦେଖୁନ୍, ଆପଣ ମାନେ ଏଟା ଦେଖୁନ୍, ପାଟରେ ଦେଖିଥିବେ, ଏଟା ଦେଖୁନ୍ କଟନରେ ଆସିଛେ। ବଢ଼ିଆ ଲାଗ୍ବା। ବହୁତ ହି ପୁରା ପଇସା ଅସୁଲ କଲେକ୍ସନ, ମାତ୍ର 6700 ଟଙ୍କା ଲାଗ୍ବା, ହେଲା। ବ୍ଲାଉଜ ପିସ୍ ୱାର୍କ ଥାଇକରି। ୱାର୍କ ଥାଇକରି 6700। ଦେଖୁନ୍, ଅଫର ରେଟ୍ ଦେଖୁନ୍, 6700 ଟଙ୍କାରେ ଦେଖୁନ୍, ଆପଣ ଏଟା ନେଇ ପାରବେ। ଏଟା ଦେଖୁନ୍ ଆସଲା, ପୁରା କ୍ୱାଲିଟି ଶାଢ଼ୀ ହେ, ବହୁତ ହେଭି କଲେକ୍ସନ ହେ। ଦେଖୁନ୍। ଆଁଚଲରେ କଥା କହେବା, ଦେଖୁନ୍। Blouse piece. ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ରାନୀରେ ରେଡ୍ କଲର ଧଡ଼ି ଆସବା, ବହୁତ ଗ୍ଲେଜ୍ ଆଉ ପୁରା ୟୁନିକ୍ ପ୍ୟାଟର୍ନ, ମାତ୍ର 7500 ଟଙ୍କା ଲାଗ୍ବା, ହେଲା। 7500 ଟଙ୍କାରେ ଦେଖୁନ୍, ଆପଣ ମାନେ ନେଇ ପାରବେ ଏଟା। ଏଇଟା ଗୁଟେ ରହେବା ଦେଖୁନ୍। ଏଇଟା ଆମର କୋଣାର୍କର ଏ। ବଢ଼ିଆ ଲାଗ୍ବା। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲ। Blouse piece work. Work ଆସବା ବ୍ଲାଉଜ ପିସ୍। ତାର ସାଙ୍ଗେ ସାଙ୍ଗେ ଏଇଟା ଫୁଲ୍ ବଡି ଦେଖୁନ୍। କୋଣାର୍କ ମନ୍ଦିରର ଡିଜାଇନ ଏଇଟା ବି ହେଇ ସେମ୍ ରେଟ୍ ରହେବା, 7500 ଟଙ୍କା ହେଲା। ବହୁତ ହି ବଢ଼ିଆ ଦେଖୁନ୍, ମାତ୍ର 7500 ଟଙ୍କାରେ ଦେଖୁନ୍, ଏଇଟା ଆପଣମାନେ ଏଇଟା ନେଇ ପାରବେ। ପୁରା ୟୁନିକ୍ ପିସ୍, ଯାହାକେ ପୁରା ୟୁନିକ୍ ଦରକାର ଦେଖୁନ୍। କଲେକ୍ସନ ପୁରା ଖୁଶ ହେଇଯିବେ କଲେକ୍ସନର। କଲେକ୍ସନଟା ଦେଖୁନ୍, ତାର ଆଞ୍ଚଲ। ଦେଖୁନ୍, ଏଇଟା ଯେନ୍ଟା କି ଆମର ପୁରା ବଡ଼ ବଡ଼ ଦୁକାନ ମାନକେ ଯେନ୍ଟା ମିଲସି। Showroom quality collection. Showroom quality. ଦେଖୁନ୍। ଏଟା ତାର ବଡି ଦେଖୁନ୍, ପୁରା ହାଇ କ୍ୱାଲିଟି ଦେଖୁନ୍, ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଶାଢ଼ୀ ଦେଖୁନ୍, ଆପଣମାନେ ଏଟା ଦେଖୁନ୍। ବଢ଼ିଆ ଲାଗ୍ବା ପୁରା। ଗର୍ଜିୟସ୍ ଡିଜାଇନ ମାନେ ଯେନ୍ଟା କି ଚଉଡ଼ା ଧଡ଼ିରେ ଅଛେ। କାଣେ କାଣେ ଧଡ଼ି ପୁରା। ମାତ୍ର 8400 ଟଙ୍କା ଲାଗ୍ବା। ଏଟା ଇ ଶୋରୁମ୍ ମାନକୁ ପଲେଇଲେ କାହିଁ ବି ଦେଖିବେ ଆପଣଙ୍କୁ 10,000 ଟଙ୍କା ଷ୍ଟାର୍ଟିଂ ରେଟ୍ ପଡ଼ବା। 12-13 ହଜାର ବି ଲାଗ୍ବା। ବେସ୍, 8400 ଟଙ୍କା ମାତ୍ର। 8400 ଟଙ୍କା ମାତ୍ର ଦେଖୁନ୍, ଆପଣମାନେ ରେମଣ୍ଡା ଗାଁ ସୁଜିତ ମେହେର ଭାଇଙ୍କରନୁ ଦେଖୁନ୍, ହାଇ କ୍ୱାଲିଟି ଦେଖୁନ୍, ଶୋରୁମ୍ କ୍ୱାଲିଟି ଶାଢ଼ୀ ନେଇ ପାରବେ। ଏଟା ଫେର୍ ତାର କଲର ଅପସନ୍। ଏନେ ଧଡ଼ି ଅଲଗା ଅଛେ। ଚେଞ୍ଜ ଅଛେ ଦେଖୁନ୍, ଆଞ୍ଚଲ। ଆଞ୍ଚଲ। ତାର ସାଙ୍ଗେ ସାଙ୍ଗେ ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍, ବହୁତ ପୁରା ଏଇଟା ଯେନ୍ଟା କି ଆମର ଦୁକାନର ହେଭି ହେଭି କ୍ୱାଲିଟି ମାନଟା। ଆର୍ ରେଟ୍ ପୁରା ଶସ୍ତା ରହୁଛେ। 8400 ଟଙ୍କା ମାତ୍ର। 8400 ଟଙ୍କା ମାତ୍ର। ୟୁନିକ୍ କଲର ମାନେ ହେଲା। ୟୁନିକ୍ କଲର, ୟୁନିକ୍ ଡିଜାଇନ ଦେଖୁନ୍, ଆପଣମାନେ ନେଇ ପାରବେ ସୁନ୍ଦର ଶାଢ଼ୀ। ଏତାର ଧଡ଼ି ବି ଦେଖୁନ୍, ଗୋଟେ ନୂଆ ଟାଇପର ଧଡ଼ି ଅଛେ। ନୂଆ ଟାଇପର ଧଡ଼ି ଏଟା। ତାରପରେ ଦେଖମା। ଆମେ ଦେଖମା ଯେନ୍ଟା ସପ୍ତା କଲେକ୍ସନ ମାନଟା। ଜଏଣ୍ଟ ସପ୍ତା। କୋଠିରେ ଦେଖୁନ୍, ଫାର୍ଷ୍ଟ ଟାଇମ୍ ସପ୍ତା ଆସିଛେ। ଦେଖୁନ୍, ଏଟା ଆଞ୍ଚଲ। ଫୁଲ୍ ବଡି। ସାଙ୍ଗେ ସାଙ୍ଗେ ଫୁଲ୍ ବଡି ଦେଖୁନ୍, ପୁରା ଲେଟେଷ୍ଟ ଲାଗ୍ବା। ମାତ୍ର 7400 ଟଙ୍କା ଲାଗ୍ବା ହେଲା। ବହୁତ ବଢ଼ିଆ ଅଛି ଦେଖୁନ୍, 7400 ଟଙ୍କାରେ ଦେଖୁନ୍, ଆପଣ ଏଟା ନେଇ ପାରବେ। ଡବଲ ଷ୍ଟାର ସିଙ୍ଗଲ ଧଡ଼ିରେ ଆସବା। ଦେଖୁନ୍, ଆଞ୍ଚଲ ଦେଖୁନ୍, କ୍ୱାଲିଟି ରହେବା। ତାର ସାଙ୍ଗେ ସାଙ୍ଗେ ବ୍ଲାଉଜ, ଇ ଆମର ଇ ଫୁଲ୍ ବଡି ଦେଖୁନ୍। ଡବଲ ସପ୍ତା। କେନ୍ତା ବଢ଼ିଆ ରହେବା, ଡବଲ ଷ୍ଟାର ସପ୍ତା ସିଙ୍ଗଲ ଧଡ଼ିରେ। ମାତ୍ର 7300 ଟଙ୍କା ଲାଗ୍ବା ହେଲା। ବହୁତ ବଢ଼ିଆ ରେଟ୍ ଅଛି ଦେଖୁନ୍, 7300 ଟଙ୍କାରେ ଦେଖୁନ୍, ଆପଣ ଏଟା ନେଇ ପାରବେ। ଏଟା ବି ଗୁଟେ ଦେଖୁନ୍ ଆସଲା। ବଢ଼ିଆ ଲାଗ୍ବା, କ୍ୱାଲିଟି ଏ ଶାଢ଼ୀ। ଦେଖୁନ୍, ହେଭି କଲେକ୍ସନ। ଦେଖୁନ୍ ଆଞ୍ଚଲ। ଆଉ ବହୁତ ବଢ଼ିଆ, 120 120 ପୁରା। ଲମ୍ବା ଚଉଡ଼ା, କଲର ଫଲର ସବୁ ଫୁଲ୍ ଗ୍ୟାରେଣ୍ଟି ବାଲା। ଫୁଲ୍ ଗ୍ୟାରେଣ୍ଟି ରହେବା ଦେଖୁନ୍। ବଢ଼ିଆ ଲାଗ୍ବା। ଏଟା ବି ଆପଣଙ୍କୁ ମାତ୍ର 7500 ଟଙ୍କା ଲାଗ୍ବା ହେଲା। ବହୁତ ବଢ଼ିଆ। 7500 ଟଙ୍କା। 7500 ଟଙ୍କାରେ ଦେଖୁନ୍, ପାଟ ଧଡ଼ିର ଆପଣମାନେ ସୁନ୍ଦର କଲେକ୍ସନ, ଡବଲ ସପ୍ତା ନେଇ ପାରବେ। ନୂଆ ଟାଇପର। ନୂଆ ସପ୍ତା ଦେଖୁନ୍, ସ୍କୋୟାର ସେପରେ ଅଛେ। ଦେଖୁନ୍, ପୁରା କ୍ୱାଲିଟି ରହେବା। ଫୁଲ୍ ବଡି, ଏଇଟା ଆଞ୍ଚଲ ଆସବା। ତାର ସାଙ୍ଗେ ସାଙ୍ଗେ ଫୁଲ୍ ବଡି ଦେଖୁନ୍। ପାଟ ଧଡ଼ି। ଜବରଦସ୍ତ ଲୁକ୍ ହେ, ରାନୀରେ ମେହେନ୍ଦି। ଏଟା ବି ଆପଣଙ୍କୁ ମାତ୍ର 6400 ଟଙ୍କା ଲାଗ୍ବା, ଏଇ 7400 ଟଙ୍କା। 7400 ଟଙ୍କାରେ। 7400 ଟଙ୍କା ଦେଖୁନ୍। ଦେଖୁନ୍, ଆପଣମାନେ ନେଇ ପାରବେ 7400 ଟଙ୍କାରେ ସୁନ୍ଦର କଲେକ୍ସନ। ତାରପରେ ଦେଖମା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସବା 8000 ବାଲା। ଏଇ ଟାଇପର ସପ୍ତା ମାନଟା ମୁଇଁ ମାନେ ଟିକେ ଟିକେ ଖୁଲି କରି ଦେଖି ନଉଛେ। ପୁରା ଫଟୋ ମାବେ, ପୁରା ଫଟୋ ବି ମିଲବା ଆପଣଙ୍କୁ। ଫଟୋ ମାନେ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବଢ଼ିଆ ଲାଗ୍ବା। ପାନ୍ ପତର ଡିଜାଇନ। ଆଉ ଦେଖୁନ୍, ଗର୍ଜିୟସ୍ କଲେକ୍ସନ ହେ। ଏଇଟା ଆଞ୍ଚଲ। ଫୁଲ୍ ବଡି ଦେଖୁନ୍। ବଡି ଦେଖୁନ୍। ବଢ଼ିଆ ଲାଗ୍ବା। ମାତ୍ର 7500 ଟଙ୍କା ଲାଗ୍ବା। 7500 ଟଙ୍କାରେ ଦେଖୁନ୍, ଆପଣ ଏଟା ନେଇ ପାରବେ। ତ ସବୁ ଜବରଦସ୍ତ କ୍ୱାଲିଟି ମାନଟା ଦେଖୁନ୍। ଡବଲ ଷ୍ଟାର, ଉପରେ ତଲେ ଦୁହି ଆଡ଼େ ଷ୍ଟାର ଆସବା। ବହୁତ ବଢ଼ିଆ ଲାଗ୍ବା ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଡବଲ ଷ୍ଟାର ସପ୍ତା ମାତ୍ର 7900 ଟଙ୍କା ଲାଗ୍ବା ହେଲା। 7900। 7900 ଟଙ୍କା ମାତ୍ର। ଦେଖୁନ୍, ବିଶ୍ୱାସ ନାଇଁ ଲାଗେ ଏତ୍କି ଶସ୍ତାରେ ମିଲୁଛେ ବୋଲି ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ରେମଣ୍ଡା ଗାଁରେ ଦେଖୁନ୍, ଡବଲ ଷ୍ଟାର ସପ୍ତା 7900 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ଏଇଟା ଦେଖୁନ୍, ଏଇଟା ବି ଡବଲ। ପୁରା ୟୁନିକ୍ କଲର ହେ। ପିଙ୍କ ନୁହେଁ ସେ ଏଇଟା। ଜବରଦସ୍ତ ଲୁକ୍ ଦେବା ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଫୁଲ୍ ବଡି ଦେଖୁନ୍, ବଢ଼ିଆ ଲାଗ୍ବା ଦେଖୁନ୍, ପୁରା କେନ୍ତା ଗର୍ଜିୟସ୍ ଲାଗୁଛେ। ମାତ୍ର 9200 ଟଙ୍କା ଲାଗ୍ବା ହେଲା। ବହୁତ ସୁନ୍ଦର ଅଛି ଦେଖୁନ୍, 9200 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ଏଇଟା ଆସଲା ଦେଖୁନ୍ ଚଢ଼େଇ ବାଲା ସପ୍ତା। First time. First time. ଚଢ଼େଇର ସପ୍ତା ଦେଖୁନ୍, ଶାଢ଼ୀ ବି ଆସିଗଲା। ସପ୍ତା। ଦେଖୁନ୍। ଦେଖୁନ୍ ଆଞ୍ଚଲ। କ୍ୱାଲିଟି ବି ବୁନିଛେ ବୁନକର, ମାନବାର ପୁରା ମାନବାର ପଡ଼ବା। ୱାର୍କ ଆସବା, ତାର ସାଙ୍ଗେ ସାଙ୍ଗେ ୱାର୍କ ଦେଖୁନ୍ ଏଇଟା। ଆଇରନ୍ ଦେଖୁନ୍, the best collection ଏଇଟା। ଆଉ ବଡି ଦେଖୁନ୍। ଦେଖୁନ୍, କ୍ୱାଲିଟି ରହେବା। ଚଢ଼େଇର ସପ୍ତା ଅଛେ, ଆର୍ ତାର ବଡିରେ ଦେଖୁନ୍ ଚଢ଼େଇ ମାନଙ୍କର କେନ୍ତା କାମ ଯେ ସାଇନିଂ ବାଲା, କେତେ ସୁନ୍ଦର ଦିଶୁଛେ ଶାଢ଼ୀଟା, ବହୁତ ବଢ଼ିଆ ଲାଗ୍ବା କଲେକ୍ସନ। ମାତ୍ର 8600 ଟଙ୍କା ଲାଗ୍ବା ହେଲା। ଦେଖୁନ୍, 8600 ଟଙ୍କା। 8600 ଟଙ୍କା ମାତ୍ର। ପୁରା ୟୁନିକ୍ ପିସ୍ ହେ। ୟୁନିକ୍ ଆଣ୍ଟିକ୍ ପିସ୍, ପିନ୍ଧିଦେବେ ହେଲେ ସମସ୍ତେ ପଚରଉଥିବେ। ଦେଖୁନ୍। ଚଢ଼େଇ ବି ପୁରା ରିଅଲିଷ୍ଟିକ୍ ଲାଗୁଛେ ଦେଖୁନ୍, ଦୁରିଆ ଆମେ ଦେଖିବେ ହେଲେ। ଏଇଟା 8900। ଏଇଟା ବି 8000। ବଢ଼ିଆ ଲାଗ୍ବା। ଏଇଟା ବି ଭାଇରାଲ କଲେକ୍ସନ ଦେଖୁନ୍, ଏଇଟା ଅରେଞ୍ଜ କଲରରେ ହେଇଛେ, 8900 ଟଙ୍କାରେ। ଏଇଟା ମାନେ ଆମର ଷ୍ଟାର ମାନେ ତ ଯେନ୍ଟା ମାନେ ଦେଖୁଛନ୍, ଦେଖୁନ୍। ଏ ରେଗୁଲାର ପ୍ୟାଟର୍ନ ମାନେ। 9200 ର। ଦେଖିନେମା ଫେର୍ ବି ଗୁଟେ। ଟ୍ରିପଲ ଷ୍ଟାର ଏଇଟା। ସପ୍ତା ଅଛି। ଟ୍ରିପଲ ଷ୍ଟାର ଗୁଟେ ଦେଖାମା। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଫୁଲ ବଡି। ପୁରା ବଡିରେ ଦେଖୁନ୍, ଟ୍ରିପଲ ଷ୍ଟାର ସପ୍ଟାରେ ଆପଣ 9400 ଟଙ୍କା ଲାଗ୍ବା, ହେଲା। ମାତ୍ର 9400 ଟଙ୍କାରେ। 9400 ଟଙ୍କା ଲାଗ୍ବା। ଆପଣ ନେଇପାରବେ। ଏଟା ଆମର ଆଜିର ଲାଷ୍ଟ କଲେକ୍ସନ ଅଛେ। ଏଟା ବି ଗର୍ଜିୟସ୍ କଲେକ୍ସନ ଦେଖୁନ୍, ଟ୍ରିପଲ ଷ୍ଟାର ସପ୍ଟା ମାଛ ଧଡ଼ିରେ ଅଛେ। ଦେଖୁନ୍, କେନ୍ତା ବଢ଼ିଆ ଲାଗ୍ବା। ବ୍ଲାଉଜ ପିସ୍ ଆସବା। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ମାତ୍ର ଇଟା ବି ଆପଣଙ୍କୁ ହେଇ 9400 ଟଙ୍କାରେ ଆସବା, ହେଲା। ବହୁତ ହି ସୁନ୍ଦର ଲାଗ୍ବା ଦେଖୁନ୍, 9400। ଆମର ପାଖେ ଆଉ ବି ବହୁତଟେ କଲେକ୍ସନ ମାନେ ଅଛେ। ଦେଖୁନ୍, ଇଟା ମାନେ ଆମର ବଣ୍ଡଲ ବଣ୍ଡଲ ଅଛେ, ଯେନ୍ଟା କି ବିହାଘରିଆ ଲାଗି ସ୍ପେଶାଲ। ବିହାଘରିଆ ସ୍ପେଶାଲ ହେ ସବୁ। କେତେଟା ବି ପଲେଇ ଗଲାନ ଇତାର। ଦେଖୁନ୍, ସବୁ ଟାଇପର ବଣ୍ଡଲ ମାନେ। ଏଇଟା ମାନେ ଆସବେ ବେଲେ ଦୁକାନକେ ଦେଖିବେ। ପାଇବେ କି ନା? ଏ ଦେଖୁନ୍। ଇ ଟାଇପର କଲେକ୍ସନ ଆମେ ଗୁଟେ ଗୁଟେ ଦେଖେଇ ଦଉଁ। ଷ୍ଟାର ବାଲା ଶାଢ଼ୀ ଦେଖୁନ୍, ଯେନ୍ଟା କି ଆମେ ଭିଡିଓରେ ନା ଦେଖି, ଆପଣ ଘରକେ ଆସଲେ ଭିଜିଟ କଲେ ମିଲିଯିବା। ଦେଖୁନ୍, 3000 ଟଙ୍କା ମାତ୍ର। ମାତ୍ର 3000। 3000 ଟଙ୍କା, ଯେନ୍ଟା କି ଆପଣ 3300, 3400ରେ ଯେନ୍ଟା ମିଲବା। ମାର୍କେଟରେ ମିଲବା ଇନ। ମାତ୍ର 3000 ଟଙ୍କା। ହେତାର ବି ଅଛେ ଚାରଟା ପାଞ୍ଚଟା। ତାର ସାଙ୍ଗେ ସାଙ୍ଗେ ଆମର ପାସେ ଇଟା ଗୁଟେ ଡିଜାଇନ ଅଛେ, ଦେଖୁନ୍। ଦେଖୁନ୍, କେନ୍ତା ବଢ଼ିଆ ବଢ଼ିଆ କଲର ମାନେ ଦେଖୁନ୍। ଇଟା ଆପଣଙ୍କୁ 2900 ଟଙ୍କା ଲାଗ୍ବା, ହେଲା। 2900 ଟଙ୍କା। 2900 ଟଙ୍କା। ତାର ଦେଖୁନ୍, ମାନେ ଆଞ୍ଚଲଟା ଦେଖୁନ୍, କେନ୍ତା ବଢ଼ିଆ ରହୁଛେ। କମ୍ ସେ କମ୍ 3500, 4000 ଟଙ୍କାର ଶାଢ଼ୀର ଆଞ୍ଚଲ ରହୁଛେ। ବାକି 2900 ଟଙ୍କାରେ ମିଲୁ। 2900। ସବୁ ଆମର ପାଖେ ଇ ଟାଇପର ଭେରାଇଟି ମାନେ ବହୁତ ଅଛେ। ଇଟା ବହୁତ ସାରା କଲେକ୍ସନ ଅଛେ, ଲେକିନ୍ ଏଟା ଭିଡିଓରେ ଦେଖା ଆପଣଙ୍କୁ କମ୍ କମ୍ ରେଟର ଦେଖା ହେବା ବହୁତ। ପ୍ଲେନର ବି ବହୁତ ଇଆଡ଼େ ଅଛେ, ଇଆଡ଼େ ବି ପ୍ଲେନର ଅଛେ। ଇଆଡ଼େ ସବୁ କମ୍ କମ୍ ରେଟର ଇଟା ମାନଟା ସବୁ ଟାଇପର ମିଲିଯିବା। ଦେଖୁନ୍। ଦୁକାନକେ ଆସଲେ ସବୁ କଲେକ୍ସନ ଆପଣଙ୍କୁ ଦେଖେଇ ଦିଆହେବା। ଭିଡିଓ ଲମ୍ବା ହେଇଯିବା ବୋଲି ଲିମିଟେଡ୍ କଲେକ୍ସନ ଦେଖାଇ, ଆଉ ଯଦି କଲେକ୍ସନ ଦେଖବାର୍ ଲାଗି ଚାହୁଁଛନ୍, ତ ଦୁକାନକେ ଆସୁନ୍। ଦୁକାନରେ ଯଦି ଆସୁଛନ୍, ରେମଣ୍ଡା ଗାଁ ସମଲେଇ ମନ୍ଦିର ପାଖେ ଅଛେ। ଯଦି ବି ଆଡ୍ରେସ ଜାନବାର୍ ଲାଗି ଅସୁବିଧା ହେବା, ଭାଇ ନମ୍ବରରେ କଲ୍ କରଲେ ଆପଣଙ୍କୁ ପୁରା ଗାଇଡେନ୍ସ କରିଦେବେ, ଆପଣଙ୍କୁ ରାସ୍ତା ବତେଇଦେବେ, ୟା ନିଜେ ଯାଇକରି ରିସିଭ୍ କରିକରି ଆନବେ ତାଙ୍କର ଦୁକାନକେ। ତ ଏଟା ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଜେନ୍ ସବସ୍କ୍ରାଇବ୍ କରୁନ୍। ତ ଭିଡିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ।